ନମସ୍କାର, ଜୟ ଜଗନ୍ନାଥ। ତ ଦର୍ଶକ ବନ୍ଧୁ, ପୁଣି ଥରେ ଆପଣମାନକେ ଆମର ଓଡ଼ିଶାର ଫାର୍ମିଂ ଚ୍ୟାନେଲ, ଓଡ଼ିଆ ଚାଷୀ ଚ୍ୟାନେଲରେ ସ୍ୱାଗତ। ତ ଦର୍ଶକ ବନ୍ଧୁ, ଆଜି ଆମେ ଜାନମା ଯେନ୍ଟା କି ଆମେ କେନ୍ ସାର୍, ଯେନ୍ଟା କି ଆମେ ବେସେଲ ଡୋଜ୍, ଯେନ୍ଟା କି ଫାର୍ଷ୍ଟ ଡୋଜ୍ ଡିଏପି କି ଗ୍ରୋମୋର ଯେନ୍ଟା ବି ଆପଣମାନେ ମାରୁଛନ୍, ଯେନ୍ଟା କି ଗ୍ରୋମୋର 28-28-0, 20-20-0-13, ତାର୍ ପଛେ ଆପଣମାନେ ଯେନ୍ ପଟାସ, ୟୁରିଆ, ତାପରେ ସିଙ୍ଗଲ ସୁପର ଫସଫେଟ୍, ଯେନ୍ ସବୁ ସାର୍ ପ୍ରୟୋଗ କରାହଉଛି, ତ ଆମେ କେନ୍ ସାର୍ କେତେ ପ୍ରୟୋଗ କର୍ମା ଗୁଟେ ଏକର ପ୍ରତି, ତ ଇ ଭିଡ଼ିଓରେ ସେଟା ଜାନମା। ତ ଜାନବାର୍ ପୂର୍ବରୁ ଯଦି ଆପଣମାନେ ଆମର୍ ଚ୍ୟାନେଲ୍ ନୂଆ ହେଇଛନ୍, ତ ଲାଇକ୍ ଆଉ ସବସ୍କ୍ରାଇବ୍ କରବେ। ତ ଦେଖ, ଯେନ୍ଟା କି ଅଧିକ ଅମଲକ୍ଷମ ଧାନ୍ କାଜି ଟିକେ କମ୍ ସାର୍ ମାରବାକେ ପଡ଼୍ସି, ଆଉ ଯେନ୍ଟା କି ହାଇବ୍ରିଡ୍ ଧାନ୍ କାଜି ଟିକେ ବେଶୀ ମାରବାକେ ପଡ଼ବା। ତ ଯେନ୍ଟା କି ଏନପିକେ, ଯେନ୍ଟା କି ନାଇଟ୍ରୋଜେନ୍, ଫସଫରସ୍ ଆଉ ପଟାସ, ତିନିଟା, ଯେନ୍ଟା କି ଏନପିକେ, ଯେନ୍ଟା କି ନାଇଟ୍ରୋଜେନ୍ 32 କେଜି, ଫସଫରସ୍ 16 କେଜି ଆଉ ପଟାସ 16 କେଜି, ଯେନ୍ଟା କି ଅଧିକ ଅମଲକ୍ଷମ ଧାନ୍ କାଜି ଇଟା ଏ ହିସାବେ ପ୍ରୟୋଗ କର୍ମା ଗୁଟେ ଏକର କାଜି। ଆଉ ଯେନ୍ଟା କି ହାଇବ୍ରିଡ୍ ଧାନ୍ କାଜି ନାଇଟ୍ରୋଜେନ୍ 48 କେଜି ଆଉ ଫସଫରସ୍ 24 କେଜି ଆଉ ପଟାସ 24 କେଜି ପ୍ରୟୋଗ କରିପାର୍ମା ହାଇବ୍ରିଡ୍ ଧାନ୍ କାଜି ଗୁଟେ ଏକର ପ୍ରତି। ଆର୍ ଯେନ୍ଟା କି ଆଉ ଯେନ୍ ସାର୍‌ର ବିଷୟରେ କହୁଛେଁ, ଯେନ୍ଟା କି 18-46, ଆମେ କେତେ ଗୁଟେ ଏକର କାଜି ଅଧିକ ଅମଲକ୍ଷମ ଧାନ୍ କାଜି ଆଗ କହି ଦଉଛେଁ ଯେ କେନ୍ ସାର୍ କେତେ ପ୍ରୟୋଗ କରବାର୍ କଥା। ଯେନ୍ଟା କି 18-46, ଯେନ୍ଟା କି ଆମର୍ ନାଇଟ୍ରୋଜେନ୍ ଆର୍ ଫସଫରସ୍ ରହେବାର୍ କାଜି ଆମେ ପ୍ରତି ଏକରରେ 18-46 35 କେଜି, ଆଉ ତାର୍ ସାଙ୍ଗେ ପଟାସ 17 କେଜି ପ୍ରତି ଏକରରେ ଆମେ ମାରି ପାର୍ମା। ଆଉ 2 ନମ୍ବରରେ ହଉଛେ ଯେନ୍ଟା କି ଗ୍ରୋମୋର 28-28-0, ସେନେ ରହୁଛେ ନାଇଟ୍ରୋଜେନ୍ 28% ଆଉ ଫସଫରସ୍ 28% ରହୁଛେ ଆଉ ପଟାସ 0 ରହୁଛେ। ତ ସେଥିର୍ କାଜି ଆମେ ସେନେ ମଧ୍ୟ ପଟାସକେ 17 କେଜି ହିସାବେ ନେଇକରି ପ୍ରତି ଏକରରେ ପ୍ରୟୋଗ କରି ପାର୍ମା। ଆଉ ଯେନ୍ଟା କି 20-20-0-13, ତ ସେଟାରେ ପ୍ରତି ଏକରରେ ଆମେ 20-20-0-13କେ 40 କେଜି, ତାର୍ ସାଙ୍ଗେ ପଟାସ 17 କେଜି, ଆଉ ତାର୍ ସାଙ୍ଗେ ଆମେ ସିଙ୍ଗଲ ସୁପର ଫସଫେଟ୍‌କେ 50 କେଜି ନେଇକରି ଗୁଟେ ଏକରରେ ପ୍ରୟୋଗ କରି ପାର୍ମା। ଏଇ ତିନିଟାକେ ମିଶେଇ ଦେବେ ଆର୍ ଗୁଟେ ଏକରରେ ପ୍ରୟୋଗ କରବେ। ଆଉ ଯେନ୍ଟା କି ସିଙ୍ଗଲ ସୁପର ଫସଫେଟ୍, ୟୁରିଆ ଆଉ ଯେନ୍ଟା କି ପଟାସ, ଇ ତିନିଟାକେ ଗୁଟେ ହିସାବେ ମିଶାବେ ଆର୍ ପ୍ରୟୋଗ କରବେ। ଯେନ୍ଟା କି ସିଙ୍ଗଲ ସୁପର ଫସଫେଟ୍ 100 କେଜି, ଆଉ ତାର୍ ସାଙ୍ଗେ ୟୁରିଆ 18 କେଜି, ଆଉ ତାର୍ ସାଙ୍ଗେ ପଟାସ 17 କେଜି। ତ ଇ ତିନିଟାକେ ନେଇକରି ଗୁଟେ ଏକରରେ ପ୍ରୟୋଗ କରି ପାରବେ। ତ ଯେନ୍ଟା କି ହାଇବ୍ରିଡ୍ ଧାନ୍ କିସମ୍ କାଜି ଯେନ୍ଟା କି ବେଶୀ ସାର୍ ଟିକେ ପ୍ରୟୋଗ କରା ପଡ଼୍ସି, ଯେନ୍ଟା କି ମୂଲ୍ ସାର୍। ତ ସେଥିର୍ କାଜି 1 ନମ୍ବରରେ ହଉଛେ 18-44, ଯେନ୍ଟା କି 50 କେଜି, ତାର୍ ସାଙ୍ଗେ ପଟାସ ଆମେ 20 କେଜି ନେଇକରି ପ୍ରୟୋଗ କରି ପାର୍ମା ଗୁଟେ ଏକରରେ। ଆଉ ଯେନ୍ଟା କି 20-20, ସରି, ଇଟା ଗ୍ରୋମୋର 28-28-0, ଯେନ୍ଟା କି ଆମେ ନେଇ ପାର୍ମା ସେଟା 70 କେଜି, ଆଉ ତାର୍ ସାଙ୍ଗେ ପଟାସ 20 କେଜି ନେଇକରି ପ୍ରୟୋଗ କରି ପାର୍ମା ଗୁଟେ ଏକରରେ। ଆଉ ଯେନ୍ଟା 3 ନମ୍ବରରେ ହେଲା 20-20-0-13, ସେଟା 50 କେଜି, ତାର୍ ସାଙ୍ଗେ ଆମେ ନେମା ସିଙ୍ଗଲ ସୁପର ଫସଫେଟ୍ 60 କେଜି, ଆଉ ତାର୍ ସାଙ୍ଗେ ପଟାସ 20 କେଜି ନେଇକରି ଗୁଟେ ଏକରରେ ପ୍ରୟୋଗ କରି ପାର୍ମା। ଆଉ ଯେନ୍ଟା କି 4 ନମ୍ବରରେ ହେଲା ଯେନ୍ଟା ସିଙ୍ଗଲ ସୁପର ଫସଫେଟ୍, ସେଟା 120 କେଜି ନେଇକରି ପ୍ରୟୋଗ କରି ପାର୍ମା। ଆଉ ୟୁରିଆ 20 କେଜି ଆଉ ପଟାସ 20 କେଜି, ଇ ତିନିଟାକେ ମିଶେଇ କରି ପ୍ରତି ଏକରରେ ଆମେ ଗୁଟେ ଏକରରେ ପ୍ରୟୋଗ କରି ପାର୍ମା ମୂଲ୍ ସାର୍ ହିସାବେ। ଆପଣମାନେ ଇ ହିସାବେ ଯଦି ବେସଲ ଡୋଜ୍ ଯେନ୍ଟା ମୂଲ୍ ସାର୍ ବ୍ୟବହାର କରୁଛନ୍ ଫାର୍ଷ୍ଟ ଡୋଜ୍, ତ ବହୁତ ଭଲ୍ ରିଜଲ୍ଟ ଦେବା। ତ କେନ୍ ଚାଷୀ ଇ ହିସାବେ ସାର୍ ପ୍ରୟୋଗ କରୁଛନ୍, ତଲେ କମେଣ୍ଟ କରୁନ୍। ଆଉ ଯଦି ଭିଡ଼ିଓ ଭଲ୍ ଲାଗଲା ତ ଲାଇକ୍ ଆଉ ସବସ୍କ୍ରାଇବ୍ କରବେ। ପୁଣି ଥରେ ଆଉ ଗୁଟେ ନୂଆ ଟପିକ୍‌ରେ କଥା ହେମା। ନମସ୍କାର, ଜୟ ଜଗନ୍ନାଥ।